ନି କାଟ ଗଛ୍ ଖୁଟ୍, ଗଛ୍ ନିଶେ ହେଟା ତମର୍ ନାଏତ୍ ନାତେନର୍ ଟଣ୍ଟି ଆଏ। ନି କାଟ ଗଛ୍ ଖୁଟ୍, ଗଛ୍ ନିଶେ ହେଟା ତମର୍ ନାଏତ୍ ନାତେନର୍ ଟଣ୍ଟି ଆଏ। Hello friends, good morning, Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦି ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ମୋର୍ ଭିଡିଓକେ ଯେନ୍‌ମାନେ ନୂଆ ଦେଖୁଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଭିଡିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରିଦେବେ, ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ବେଲ୍ ଆଇକନ୍ ପ୍ରେସ୍ କରବା ଦ୍ୱାରା ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା, ଅଲ୍‌ର ବଟନ୍‌କେ ପ୍ରେସ୍ କରିଦେବେ ଫ୍ରେଣ୍ଡସ୍ ମାନେ। ତ ପହଲା ଭିଡିଓ ଦେଖିପାରିବେ ଆପଣମାନେ। ତ ଆର୍ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ସେୟାର କରିଦେବେ ଟିକେ। ଆରୁ ଆଜକା ମୁଇଁ ଗୁଟେ ବହୁତ ଇମ୍ପୋର୍ଟାଣ୍ଟ ଟପିକ୍ ଉପରେ କବିତା ଗୁଟେ କହେମି। ତ ଆଶା କରୁଛେଁ ଆପଣମାନକୁ ଭଲ୍ ଲାଗ୍‌ବା, ଆରୁ ଇଟା ସତ୍ କଥା ଏ ବୋଲିକରି ଆପଣମାନେ ବି ମନେ ମନେ ହେଲେ ଭାବବେ। ଆରୁ ଫ୍ରେଣ୍ଡସ୍ ମାନେ, ମୋର୍ କବିତା ଶୁନି ସାରଲା ପରେ ଲାଇକ୍ ଗୁଟେ ଯେନ୍ତା କଲେ କରବେ, ଆରୁ କମେଣ୍ଟ ବି କରବେ। ଆରୁ ବହୁତ ଜରୁରୀ ଏ ଆମର୍ ଅକ୍ସିଜେନ୍ ଉପରେ ଇ କବିତାଟେ ମୁଇଁ କହେମି, ଯେନ୍ଟାକି ଇହାଦେ କରୋନା ମହାମାରୀ ଟାଇମ୍‌ରେ ବହୁତ ଇମ୍ପୋର୍ଟାଣ୍ଟ। ଅକ୍ସିଜେନ୍ ନି ହେଲେ, ଅକ୍ସିଜେନ୍‌ର ଲାଗି ଦେଖୁଛନ୍ ତ କେତେ ଲୋକ୍ ମରି ଯାଉଛନ୍। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଇ କବିତାଟେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ତ କବିତାକେ ଲାଷ୍ଟ ତକ୍ ଟିକେ ଶୁନବେ। ଆଉ ଇ କବିତାକେ ମୁଇଁ ଦେଖି ଦେଖି କହେମି ଫ୍ରେଣ୍ଡସ୍ ମାନେ। ଆରୁ ମୋର୍ କବିତାର ନାଁ ହଉଛି ପବନ ଟିକେ। ଧୁକା କହ କି ଗୋରେଲ, ପବନ କହ କି ଅମ୍ଳଜାନ, ଗୁଟେ ଆଏ ସବୁ। ଧୁକା କହ କି ଗୋରେଲ, ପବନ କହ କି ଅମ୍ଳଜାନ, ଗୁଟେ ଆଏ ସବୁ। ଜିଇଁବାର କାଜେ ଭୁକା କି ପଖାଲ ମୁଟେ ଆଏ ସବୁ। ମହାମାରୀ ଚିପୁଛେ ଟଣ୍ଟି, ଧଁ ଧଁ ସଁ ସଁ, ହେ ପବନ ଟିକେକର୍ ଲାଗି ଜୀବନ ଯାଉଛେ ସଟକି। କେନେ ଅକ୍ସିଜେନ ଗାଡ଼ି ଯାଉଛେ ଅଟକି ତ ବାଟ୍ ଯାଉଛେ ଭଟକି। କୁକୁରା ଡଖାନୁ ଅଉଛେ ଖବର, ପବନ ନି ପାଇକରି ମଲେ କେତେ। ଇଆଡ଼େ ସରପଞ୍ଚ ହିସାବ କରଛେ ଇଟା ଭାଟିର୍ ଲାଗି ଗଛ୍ କାଟମା କେତେ। ଇଆଡ଼େ ସରପଞ୍ଚ ହିସାବ କରଛେ ଇଟା ଭାଟିର୍ ଲାଗି ଗଛ୍ କାଟମା କେତେ। ସିଆଡ଼େ ନୁନିକେ ସାଜୋ ଦେବାର୍‌କେ ମେନ୍ ମେନ୍ସା ଦରବ ହଉଛେ ବନା, ବର୍ ପିଲା ଘର୍ ଘାଟ ଦେଖଉଛେ, ବିନ୍ ସାଜୋନେ ବିହା ମନା। ମନ୍ତ୍ରୀର୍ ମହଲ ବନବା ହୁକୁମ ଆଇଛେ ଗିରବା ଶହେ ରେଙ୍ଗାଲ। ମନ୍ତ୍ରୀର୍ ମହଲ ବନବା ହୁକୁମ ଆଇଛେ ଗିରବା ଶହେ ରେଙ୍ଗାଲ। କାଏଁ ଯେ ବକ୍ ବକଉଛୁ ରେ ମୁନୁଷ, ବିନ୍ ଅକ୍ସିଜେନେ ତୁଇ କଙ୍ଗାଲ। ମହାମାରୀ ଡରେ ନି ଗଲେ କିହେ ବିଦେଶକେ ଇଟା ପିଟି। ମହାଜନ ପିଟଲା ଗାଁନେ ଇଟା, କାଟଲା ହଜାର ହଜାର ଗଛ୍। ଯେନ୍‌ଠାନେ ଗଖା ଗଖା ଗଛ୍ ଥିଲା, ଇହାଦେ ଖାଲି ଖୁଣ୍ଟି। ଜଙ୍ଗଲ ବାଲେକର୍ କଥା ନି କହନ, ଗଛ୍ ଖୁଁଟାନୁ କାଁଡ଼େ ଏତକା। ଖାଏଲେ ମୁଠେ, ପିଇଲେ ଚୁଟେ, ପାଏଲେ ହଟେ, କାଟ୍ ବେଟାକେ। ଖାଏଲେ ମୁଠେ, ପିଇଲେ ଚୁଟେ, ପାଏଲେ ହଟେ, କାଟ୍ ବେଟାକେ। ସରକାର ଯେ ଗଖା ପେଟ୍‌କେ ସୁଆଲୁଛେ, ହଜାର ହଜାର ଗଛ୍ ଜଗାଲୁ ବୋଲି ମେଛା ନି ଥିଲେ ବି ମୁରକୁଟୁଛେ। ବିନ୍ ଅକ୍ସିଜେନ୍‌ନେ କେନ୍ତା ହଉଛନ୍ ରୋଗୀ ଦେଖୁଛ ହୋ ଜନ୍, ଛଟପଟେଇ କରି ଜୀବନ ଉଡୁଛେ, ଯେତେ ଥାଉ ନିଜେ ଧନ୍। ବିନ୍ ଅକ୍ସିଜେନେ କେନ୍ତା ହଉଛନ୍ ରୋଗୀ ଦେଖୁଛ ହୋ ଜନ୍, ଛଟପଟେଇ କରି ଜୀବନ ଉଡୁଛେ, ଯେତେ ଥାଉ ନିଜେ ଧନ୍। ଆର୍ ବଛର ଦୁ ଗଲେ ହେନ୍ତା ବୋହିମା ଟାଙ୍କି, ହେ ପବନ ଟିକେକର୍ ଲାଗି ନର୍ଦି ମର୍ମା। ଆର୍ ବଛର ଦୁ ଗଲେ ହେନ୍ତା ବୋହିମା ଟାଙ୍କି, ହେ ପବନ ଟିକେକର୍ ଲାଗି ନର୍ଦି ମର୍ମା। ଫେର୍ ବି ନି ପାଉଁ ଭୋଗ କରବାର୍ ଲାଗି, ଆର୍ ନି ଥାଉଁ। ଏଛେନ୍ ଭାବଲେ କଲଜା ଯାଉଛେ ହଲି, ସରଗନା ଯାଉଛେ ସୁଖି। ନନିକେ ସାଜୋ, ଘରକେ ଇଟା, ହେ କୁଟୁମେ ମହଲ କାଏଁଟା? କରବେ ହୋ ପବନ ଟିକେକର୍ ଲାଗି ହେବେ ଡହକ ବିକଲ। ନନିକେ ସାଜୋ, ଘରକେ ଇଟା, ହେ କୁଟୁମେ ମହଲ କାଏଁଟା କରବେ ହୋ? ପବନ ଟିକେକର୍ ଲାଗି ହେବେ ଡହଲ ବିକଲ। ସମିଆ ନିନ, ମୁନୁଷ ହ, ପୁଟା କାଟିକରି ସରବତ ନି ପିଅ। ନି କାଟ ଗଛ୍ ଖୁଟ୍, ଗଛ୍ ନିଶେ ହେଟା ତମର୍ ନାଏତ୍ ନାତେନର୍ ଟଣ୍ଟି ଆଏ। ନି କାଟ ଗଛ୍ ଖୁଟ୍, ଗଛ୍ ନିଶେ ହେଟା ତମର୍ ନାଏତ୍ ନାତେନର୍ ଟଣ୍ଟି ଆଏ। ତମର୍ କୁଟୁମର୍ ବଞ୍ଚବାର୍ ଜଡ଼ି ବୁଟି ଆଏ, ତମର୍ କୁଟୁମର୍ ବଞ୍ଚବାର୍ ଜଡ଼ି ବୁଟି ଆଏ। Every time we cut a tree, we cut thousand lives, including our future families' lifespan. ତ ଫ୍ରେଣ୍ଡସ୍ ମାନେ, ମୋର୍ କବିତା କେନ୍ତା ଲାଗଲା, ଆଶା କରୁଛେଁ ଆପଣମାନଙ୍କର ମନ୍‌କେ ଛୁଇଁ ଯାଇଥିବା ଆର୍ ଭାବୁଥିବେ ସତ୍ କଥା ଏ ବୋଲିକରି। ଇ ଗଛ୍ କାଟବାର୍ ଲାଗି ସତେ କେତେ ଡହକ୍ ବିକଲ୍ ହଉଛୁଁ ଅକ୍ସିଜେନ୍ ଟିକେ ଲାଗି। ଆରୁ ହେନ୍ତା ତ ମହାମାରୀ ତ ସମୟ ଆଇଛେ, ହେଲେ ଗଛ୍ ଖୁଁଟ୍ ଥିଲେ କିଛି ତ ହେଲେ ଆମକୁ ସାହାରା ମିଲତା ଇହାଦେ। ତ ସବୁଆଡ଼େ ତ କାଟି ଦେଲାନ ଗଛ୍ ଖୁଁଟ୍। ତ ଆଶା କରୁଛେଁ ଯେତେ ଚେଷ୍ଟା କର୍ମା, ଗଛ୍ ଗୁଟେ ଗୁଟେ ସିଓର ଜଗାମା। ଆରୁ ଇହାଦେନୁ ଇ ଜିନିଷଟା ଆମେ ଯଦି ନାଇଁ କର୍ମା ବେଲେ ଭବିଷ୍ୟତ କାଣା ହେବା, ସେଟା ତ ଆମେ ଜାନୁଛୁଁ। ଇହାଦେନୁ ଜାନି ପାରଲାନ ବେଲେ ଭବିଷ୍ୟତ କାଣା ହେବା, ବିନା ଅକ୍ସିଜେନରେ ଦେଖିବେ ପୃଥିବୀ ପୁରା ନଷ୍ଟ ହେଇଯିବା। ତ ଫ୍ରେଣ୍ଡସ୍ ମାନେ, ଗଛ୍ ଖୁଁଟ୍ ଜଗାବାର ନିହାତି ଜରୁରୀ ଆଏ। କାଟବାର ଜରୁରୀ ନାଇଁ ସେ, ଜଗାବାର ଜରୁରୀ ଆଏ। ଆରୁ ଇନୁ ଜାନୁଥିମା, ଆଘ କାଲ ଲୋକେ ଜଙ୍ଗଲ ଥିଲା, ଗଛ୍ ଥିଲା, ହେଥିର୍ଲାଗି ତ ବେଶୀ ଦିନ ବଞ୍ଚୁଥିଲେ ସେମାନେ ମାନେ। ଆମେ ତ ଗଛ୍ କାଟୁଛୁ ଘର୍ ସଜାବାର୍ ଲାଗି, କବାଟ, ଝରକା, ଦୁଆର ବନ୍ଧ ଇ ସବୁ ବନାବାର୍ ଲାଗି, ଖଟ୍ ପିଢ଼ା ବନାବାର୍ ଲାଗି, ହେଲେ ସେଟାକେ ଭୋଗ କରବାର୍ ଲାଗି ନି ଥାଉଁ, ଏନ୍ତା ହେଇଯାଉଛି। ତ ଫ୍ରେଣ୍ଡସ୍ ମାନେ, ଗଛ୍ ଗୁଟେ ଗୁଟେ ଜଗାବେ, ଯେତେ ଚେଷ୍ଟା କରବେ, ନିଜର ଜନମ ଦିନେ ତ ଗୁଟେ ଗଛ୍ ନିହାତି ଜଗାବେ। ଆରୁ ଫ୍ରେଣ୍ଡସ୍ ମାନେ, ଠିକ୍ ଅଛେ, ମୋର୍ କବିତା କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ କହେବେ, ଆରୁ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ ଟିକେ, ବହୁତ ହି ଜରୁରୀ ମେସେଜଟେ ବି ଯିବା ଏଇଟା ସମସ୍ତଙ୍କର ଲାଗି। ଆରୁ ଇ କବିତାଟା ମୋର୍ ଲାଗି ବି, ମୋର୍ ଫ୍ୟାମିଲି ଲାଗି ବି, ଆପଣମାନଙ୍କର ଲାଗି, ସମକର ଲାଗି ଇ କବିତାଟେ ମୁଇଁ କହେଲି। ଏଇଟା ସମସ୍ତେ ଜାନବାର କଥା କାଣା ହଉଛି ଆମର୍ ଜୀବନରେ। ତ ଫ୍ରେଣ୍ଡସ୍ ମାନେ, ଲାଇକ୍ ଗୁଟେ କରିଦେବେ ଆର୍ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ଠିକ୍ ଅଛେ, ମୁଇଁ ରହିଲି,